ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ DSR Sambalpuri ବ୍ଲଗ୍‌ରେ। ତ ଆଜି ପଶ୍ଚିମ ଓଡ଼ିଶା ଆଉ ଷ୍ଟେଟ୍ ବାହାରର ଟୁରିଷ୍ଟ ମାନଙ୍କର ଲାଗି ଗୁଟେ ଖୁସିର ଖବର ଯେ ମା ସମଲେଶ୍ୱରୀଙ୍କର ମନ୍ଦିର ସମ୍ବଲପୁରରେ ଯେନ୍ଟା ମହାନଦୀ ଖଣିରେ ଅଛେ, ସେଟା ଖୁଲି ଯାଇଛେ। ତ ଦର୍ଶକମାନେ ଆସିକରି ଇ ଜାଗାକେ ମାର ଦର୍ଶନ ବି କରୁଛନ୍ ଆଉ ଇ ଜାଗାକେ ଆସିକରି ତାଙ୍କୁ ବହୁତ ଖୁସି ଲାଗୁଛେ। ତ ଆସୁନ୍ ଦେଖମା, ସମଲେଶ୍ୱରୀ ମନ୍ଦିରର ଖୁଲିଗଲା ପରେ ମାର ଦର୍ଶନ କରିକରି ଲୋକମାନେ କେତେ ଉତ୍ସାହିତ ହଉଛନ୍ ଆଉ ମନ୍ଦିରର ମାହୋଲଟା କେନ୍ତା ଅଛେ, ଆସୁନ୍ ଦେଖମା। ତୋର୍ ନାଁ ଥି ମା ପାଉଛେଁ ସକାଲ, ତୋର୍‌ଟାକେ ବୁଡ଼େ ବେଲ। ତୋର୍ ନାଁ ଥି ମା ପାଉଛେଁ ସକାଲ, ତୋର୍‌ଟାକେ ବୁଡ଼େ ବେଲ। ମେଟି ଯାଏସି ଗୋ ମା କାଲ ଅନ୍ଧାର ଯେତେ, ମେଟି ଯାଏସି ଗୋ ମା କାଲ ଅନ୍ଧାର ଯେତେ, ମା ଜଲେଇ ଦେଲେ ଜାଗର, ମା ଜଲେଇ ଦେଲେ ଜାଗର। ତୋର୍ ନାଁ ଥି ମା ପାଉଛେଁ ସକାଲ, ତୋର୍‌ଟାକେ ବୁଡ଼େ ବେଲ। ତୋର୍ ନାଁ ଥି ମା ପାଉଛେଁ ସକାଲ, ତୋର୍‌ଟା ତ ସାଙ୍ଗମାନେ, ମନ୍ଦିର ଭିତରେ ଯେନ୍ ଦୁକାନ ମାନେ ଅଛେ, ସେମାନେ ବହୁତ ବେଟର ଜାନବେ ଆମର୍‌ନୁ କି ମନ୍ଦିର କେନ୍ ଟାଇମ୍‌ରେ ଖୁଲୁଛେ ଆଉ କେନ୍ ଟାଇମ୍‌ରେ ବନ୍ଦ ହଉଛେ। ଦର୍ଶକମାନେ କେତେବେଲେ, ଭକ୍ତମାନେ କେତେବେଲେ ଆସିକରି ମନ୍ଦିରରେ ମା'ଙ୍କର ଦର୍ଶନ କରିପାରବେ, ଆମେ ତାଙ୍କର୍‌ନୁ ବୁଝମା, ତାଙ୍କୁ ପଚରାମା। ତ ଦାଦା, ଆପଣଙ୍କର ନାଁଟା? ମୋର୍ ନାଁ ପବିତ୍ର କୁମାର ଦେଓ। ଇନୁ ରହେସନ୍? ହଁ, ଇନୁ ରହେସନ୍। ଆଚ୍ଛା, ଲକଡାଉନ ପରେ ଏତେ ଦିନ ପରେ ସମଲେଶ୍ୱରୀ ମନ୍ଦିର ଖୁଲିଛେ, ତ ଭକ୍ତମାନଙ୍କର ଭିତରେ କେନ୍ତା ଉତ୍ସାହ ଅଛେ, କେନ୍ତା ତାଙ୍କୁ ଖୁସି ଲାଗୁଛେ? ଆପଣ ବି ଜାଗାରେ ଅଛନ୍, ସବୁବେଲେ ଦେଖୁଛନ୍, ତ ଆମର ଯେନ୍ ମନ୍ଦିର ଖୁଲୁଛେ, ସେ ମନ୍ଦିରର ଟାଇମିଂ କାଣା, କେତେବେଲେ ଭକ୍ତମାନେ ମା'ଙ୍କର ଦର୍ଶନ କରିପାରୁଛନ୍, ଟିକେ ଆମକୁ ବତାବେ। ମନ୍ଦିରଟା ତ ସକାଲୁ ଖୁଲି ଯାଉଛେ। ମନ୍ଦିର ସକାଲୁ 4-5 ବଜେ ଖୁଲି ଯାଉଛେ, ଆଲତି ହଉଛେ, ସକାଲୁ ଆଲତି ହଉଛେ ଭୋରରୁ। କିନ୍ତୁ ଭକ୍ତମାନଙ୍କର ଲାଗି, ଯେନ୍ ଭକ୍ତମାନେ ଯେନ୍ ଦର୍ଶନ କରି ଆସୁଛନ୍, ତାଙ୍କର୍ ଲାଗି ଗୁଟେ ଟାଇମିଂ ରଖାହେଇଛେ। ସକାଲେ 6 ବଜେରୁ ନେଇକରି 11:30 ବଜେ ତକ୍, ଆଉ ଉପର ବେଲେ, ଦୁଇପହର ବେଲେ, ତାର୍ ମାନେ 3 ବଜେରୁ ନେଇ ଭକ୍ତମାନେ ଆସୁଛନ୍। ସେମାନେ ଏତେ ଦିନ ହେଲା ମା'ର ଦର୍ଶନ ନାଇଁ କରୁଥାଇ, ଇହାଦେ ଦର୍ଶନ କରୁଛନ୍, ସେମାନେ ଖୁସି ହଉଛନ୍। କିନ୍ତୁ ଭକ୍ତମାନେ ଫେର୍ ବି ଗୁଟେ କଥାଟେ ସେମାନେ ସବୁବେଲେ କହୁଛନ୍ କି ମନ୍ଦିରର ଯେନ୍ ପଛାଡ଼ୁ ଲୋକମାନେ ଆସୁଛନ୍, ପଛାଡ଼ୁ ନାଇଁ ଆସିକରି ଯଦି ଆଗଡ଼ର ଗେଟ୍ ଆଡ଼ୁ ଆସତେ ବେଲେ ଭଲ୍ ହେତା, ଯେନ୍ଟା କି ଆମ ସିଂହଦ୍ୱାର। ସାମ୍ନାର ମେନ୍ ଗେଟ୍ ଆଡ଼ୁ ଖୁଲି ଦେତେ ବେଲେ ବହୁତ ବଢ଼ିଆ ହେତା। ଭଲ୍ ହେତା। ଠିକ୍ ଅଛେ, ଧନ୍ୟବାଦ। ତ ସାଙ୍ଗମାନେ, ଶୁନଲେ ଯେ ଏବେ ବି ଭକ୍ତମାନେ ମେନ୍ ଗେଟ୍ ଆଡ଼ୁ ଦର୍ଶନ କରି ନାଇଁ ପାରବାର୍, ପଛାଡ଼ର୍ ଗେଟ୍ ଆଡ଼ୁ ମା'ଙ୍କର ଦର୍ଶନ କରୁଛନ୍। ଆଉ ସେଟା ବହୁତ ଜଲ୍ଦି ମେନ୍ ଗେଟ୍ ବି ଖୁଲିଯିବା। ଚାଲୁନ୍, ଆଉ କିଛି ଦର୍ଶକମାନଙ୍କର ସାଙ୍ଗେ କଥା ଲାଗ୍ମା, ଯେନ୍ ମାନେ କି ବାହାରୁ ଆସିଥିଲେ ଆଉ ମା'ଙ୍କର ଦର୍ଶନ କରିବାର୍ ଲାଗି ଆଇଥିଲେ, ତାଙ୍କର୍ ସାଙ୍ଗେ କଥା ଲାଗ୍ମା। କରୋନାର ଭୟାବହତା ଯୋଗୁଁ ବହୁତ ସମୟ ହେଲା ମନ୍ଦିର ବନ୍ଦ ଥିଲା ଆଉ ବହୁତ ଛଟପଟ ଲାଗୁଥିଲା ଆସିବା ପାଇଁ। ଆଉ ଆଜି ହଠାତ୍ ଖୋଲିଲା ଆଉ ଆସିବା ପାଇଁ ବହୁତ ଇଚ୍ଛା ହେଲା ଆଉ ଆସିଲା ପରେ ବି ବହୁତ ଖୁସି ଲାଗିଲା। ଆଉ କଟକଣା ମଧ୍ୟରେ ବି ଭଗବାନଙ୍କୁ, ଠାକୁରଙ୍କୁ, ମାଆଙ୍କୁ ଦର୍ଶନ କଲୁ ଆଉ ଗଲୁ, ବହୁତ ଖୁସି ଲାଗିଲା। ଆଜି ଏତ୍କି ଦିନ ପରେ ଆମର୍ ସମଲେଇ ମନ୍ଦିର ଖୁଲ୍ଲା, ତ ଆଜି ଆପଣ ଯେନ୍ ଆସିଛନ୍, ଆପଣଙ୍କୁ କେନ୍ତା ଲାଗୁଛେ? ଏକ୍ଚୁଆଲି କହେବାରେ ଗଲେ ତ ବହୁତ କିଛି ବହୁତ ଭଲ୍ ଲାଗୁଛେ ଆମକୁ। ବହୁତ ଦିନ ପରେ ମା'ଙ୍କର ମନ୍ଦିର ଖୁଲ୍ଲା। ଆମେ ଭାବୁଥିଲୁ ବହୁତ ଦିନ ଆଗରୁ ବୁଲି କିନ୍ଦରି ଆସିକି, କିନ୍ତୁ ରାସ୍ତା ପଟ ବନ୍ଦ ଚାରିଆଡ଼େ, ଆମେ ଆସି ପାରୁନାଇଥି। ଯାହା ହଉ, ଭଗବାନଙ୍କର ଦୟା ଯେ ସରକାର ଏହାକୁ ଓପନ୍ କରେଇଲେ, ଆର୍ ଆମେ ବୁଲିକି ଯାଉଛୁ। ଆଜି ବହୁତ ଖୁସି ଲାଗୁଛେ, ଭଗବାନଙ୍କୁ ଦର୍ଶନ କଲୁ, ବହୁତ ଭଲ୍ ଲାଗୁଛେ।